ସମସ୍ତଙ୍କୁ ସ୍ୱାଗତ କରୁଛେଁ ଫେର୍ ଗୁଟେ ନୂଆ ଭିଡିଓରେ। ଆର୍ ମୁଇଁ ଅଛେଁ ଇହାଦେ ଆମର ବଲାଙ୍ଗୀର ଜିଲ୍ଲା ଆଗରପୁର ବ୍ଲକ ସାଣ୍ଟିଆ ଗାଁନେ। ଆଉ ଇନ ଗୁଟେ ଆଜ୍ଞାଟେ ଆମର ଛୋଟ୍ ନୁ ନେଇକରି ବଡ଼ ବାକସ ଆରୁ ଛୋଟ୍ ପଙ୍ଖା ନୁ ନେଇକରି ବଡ଼ ପଙ୍ଖା ତକ୍ ନିଜେ ମ୍ୟାନୁଫାକ୍ଚରିଂ କରୁଛନ୍ ଆର୍ ନିଜେ ସେଲ୍ କରୁଛନ୍। ମାନେ ସେଟା କେତେ କାଣା ରେଟ୍‌ରେ ବିକୁଛନ୍ ଆର୍ କେନ୍ତା ହିସାବରେ କାଣା ବିକୁଛନ୍, କେନ୍ତା ହିସାବରେ କାଣା ବନଉଛନ୍, ସବୁ ଜାନମା ଚାଲୁନ୍ ବିସ୍ତାର ଭାବେ। ତ ଇଟା କୌଣସି ପ୍ରମୋସନ୍ ଭିଡିଓ ନାଇଁ ସେ, ଯେହେତୁ ନିଜେ ବିକୁଛନ୍, ନିଜେ ମ୍ୟାନୁଫାକ୍ଚରିଂ କରୁଛନ୍, ନିଜେ ସେଲ୍ କରୁଛନ୍, ମାନେ ନିହାତି ଆପଣମାନେ 2 ଟଙ୍କା କମ୍ ଟଙ୍କାରେ ପାଇପାରବେ। ତ ବିନା ଡେରି କରି ଚାଲୁନ୍ କଥା ଲାଗମା ଆଜ୍ଞା। ହେଲେ ତ ଆପଣଙ୍କର ନାଁ କାଣା? ମୋର୍ ନାଁ ହଉଛେ ଉମାକାନ୍ତ ଜେଡ୍, ନଂ 8 ଗ୍ରାମ ପଞ୍ଚାୟତର ପାଖେ ଅଛେ ସାତନିକା। ଆଉ ଆପଣ ଇ ଯେନ୍ ବିଜନେସଟା କରୁଛନ୍, ଆମର ଯେନ୍ ମ୍ୟାନୁଫାକ୍ଚରିଂଟା, ହଁ, ହଁ। ଛୋଟ୍ ପଙ୍ଖା ନୁ ନେଇକରି ବଡ଼ ତକ୍ ହଉ, ଆଉ ବଡ଼ ସାନ୍ ବାକସ ନୁ ନେଇକରି ବଡ଼ ତକ୍, ହଁ। ମାନେ କେଭୁ କରୁଛନ୍ ଇଟା? ଇଟା କାମ୍ କରବାର୍ 2 ବଛର ହେଇଗଲାନ। ଆଉ ଇଥିର୍ଲାଗି ମୁଇଁ ପଚାରଲି କାଣା କି ଇହାଦେ ଗୁଟେ ଆମର ଯେନ୍ ଗଭର୍ନମେଣ୍ଟ ଅଛେ ଓଡ଼ିଶାରେ, ସେ ନିଜେ କହୁଛେ ମୁଇଁ ଲୋକକୁ 5000 ଟଙ୍କା ଯେନ୍ ସୁଭଦ୍ରା ଯୋଜନା ଦେଇଛୁଁ, ସେଥିର୍ଲାଗି ମାନେ ଇମାନେ ବିଜନେସ୍ କରି ପାରଲେ ନାଇଁ ତ ଆଗକୁ ଭୁକେ ମରିଯିବେ ବୋଲିକରି, ସେଥିର୍ଲାଗି ମୁଇଁ ଆପଣଙ୍କୁ ପଚାରୁଥିଲି। ତ ଯେନ୍ ବାକସ ମାନେ ବିକୁଛନ୍, ନିଜେ ବନାସନ୍ କି ଆପଣ କେନୁ ଆନିକରି ବିକସନ୍? ନାଇଁ, ବାକସଟା ସବୁ ଚାଦର ଆନିକରି ନିଜେ ବନା ହଉଛେ, ମେସିନ୍ ବି ଅଛେ। ସବୁ ଯେନ୍ଟା ମାର୍କେଟରେ ଯେନ୍ଟା ଜହର ଟଙ୍କାରେ ଦିଆ ହୁଏ, ତାର ମାନେ ଇଠାନେ କମ୍ ରେଟ୍ ଟିକେ ଦିଆ ହଉଛେ। ଆର୍ ଚାଦର ଯେନ୍ଟା ଆମରଟା ହଉଛେ, ଟାଟା ଚାଦରରେ ବନା ହଉଛେ, ଲୋକାଲ୍ ଚାଦରରେ ବି ନି ବନାବାର୍ ଆମେ। ଆରୁ ଯେ ଯେନ୍ତା ସାଇଜ୍ ବଲବା କେ ହେନ୍ତା ସାଇଜରେ ବନେଇକରି ଦିଆ ହଉଛେ ଲୋକକୁ। ତ ମୁଇଁ ତ ଜାନିଥିଲି ଯେ ଆମେ ଛୋଟ୍ ଖାଲି ଆପଣ ମାନେ ବାକସ ଖାଲି ବନଉଛନ୍ ବୋଲି ମୁଇଁ ଆପଣଙ୍କୁ ଜାନିଥିଲି, କିନ୍ତୁ ଆପଣ ପଙ୍ଖା ବି ବନଉଛନ୍। ହଁ, ହଁ। ମାନେ ସେଟା କେନ୍ତା ହିସାବରେ ଆପଣ କେନୁ କେଭୁ ଜାନଲେ ଆର୍ କେନ୍ତା ହିସାବରେ ପ୍ରେରଣା ମିଲଲା ଯେ ଲୋକଙ୍କୁ କମ୍ ଦାମରେ ଲୋକଙ୍କ ପାଖେ ପହଞ୍ଚଉଛନ୍? କାମ୍ ମୋରଟା ଶିଖବାରଟା ବଛର 7-8 ହେଇଗଲାନ। କାମ୍ ଶିଖୁଥିଲି ପହଲା ବୁଡ୍ଡାରେ, ବଲାଙ୍ଗୀର ବରଗଡ଼ରେ। କାମ୍ ଶିଖିକିରି ଆସିକିରି ଇଟା ତେହେରୁ ନିଜେ ଦୁକାନ ଖୋଲିକିରି ନିଜେ ଚଲାବାର୍ ପଡୁଛେ ଇହାନ। ଇ ବାକସ ଆର୍ ଇ ବାକସ ଯେନ୍ ଦି ପୁଟା ରହୁଛେ ଇଟା, ହଁ। ସମାନ ରହୁଛେ କି ତାର ପାର୍ଥକ୍ୟ ବି କାଣା ରହୁଛେ? ପାର୍ଥକ୍ୟ ରହୁଛେ, ଇ ଚାଦର ଯେନ୍ଟା ଜାଇ ଚାଦର, ଇ ଚାଦର ଯେନ୍ଟା ହଉଛେ ପ୍ରିଣ୍ଟେଡ୍ ଚାଦର ଇଟା। ଇ ଚାଦରର ବାକସ ଯେନ୍ଟା 700 ଟଙ୍କା ହେବା, ଇ ଚାଦରର ବାକସ ସେଟା 800 ଟଙ୍କା ହେବା। ମାନେ 100 ଟଙ୍କା ଡିଫରେନ୍ସ ରହୁଛେ। ହଁ, ହଁ। ମାନେ ଇଟା ଭଲ୍ ହେ, ମାନେ ଇଟା କି ଭଲ୍ ନାଇଁ, ଇଟା ଭଲ୍ ହେ? ନାଇଁ, ଦୁଇଟା ସମାନ ତାର ମାନେ। ଇଟା ଯେନ୍ଟା ସମ୍ବଲପୁରୀ ଡିଜାଇନ ଯେନ୍ଟା ଚଲୁଛେ, ଯାହାକେ ଯେନ୍ଟା ପସନ୍ଦ ବି ଦରକାର ଇହାନ। ହଁ। କିଏ ପସନ୍ଦରେ ବି ନଉଛେ, କାହାକେ ବରକତରେ ବି ଦରକାର। ସେଇ ହିସାବେ ଲୋକ୍ ଦେଖିକିରି ନଉଛନ୍। ମାନେ ଜଣେ ଯଦି ଆମର ଯାହା ତ ବିହା ସିଜନ୍ ଆସବା କିଛି ଦିନ ଗଲେ, ହଁ, ହଁ। ମାନେ ସେ ଯଦି ଚାହେବା ବେଲେ ମୁଇଁ ପାଞ୍ଚଟା ବାକସ ବନାମି, ଯଦି ବନେଇ କରମି ଯଦି ବଲବା ବେଲେ ତ ସେଟା ହେଇପାରବା କି କେନ୍ତା? ହେଇପାରବା। ଯେ ପାଞ୍ଚଟା ଅର୍ଡର ଦେଲେ ବି ହେବା, 10ଟା ଅର୍ଡର ଦେଲେ ବି ହେବା, ଯେ ଯେନ୍ତା ଅର୍ଡର ବି ଦେଲା, ହେନ୍ତା ହିସାବ ବନା ହେବା ଅର୍ଡର। ତ ଆମର ତ ଭାଇମାନେ ତ ବହୁତ ଦୂରିଆରେ ବି ଦେଖୁଛନ୍, ମାନେ ସେମାନେ ଯଦି ଚାହେବେ, ମାନେ ଆମର ଯେନ୍ କେନ୍ ପଠେଇ ପାରବେ ସେମାନଙ୍କର ନିକେ? ଏହା ତ ସବୁ ଅନଲାଇନ ଜିନିଷ ହେଲା ନା, ଆପଣ ଜାଣିଥିବେ। ହଁ, ଯାହା ଯାହା ଦରକାର ହେବା ଏଠାନକେ ଆସିକିରି ନେଇକିରି ଯିବେ। ତ ଆମର ଗୁଟେ ଭାଇଟେ ଧରୁନ୍ ଆମର ବଲାଙ୍ଗୀରରୁ ହେଲା କିମ୍ବା ବରଗଡ଼ରୁ ହେଲା, ହଁ। ତ ତାହାକେ ବସ୍ ଦ୍ୱାରା ପଠେଇ ପାରବେ କି କେନ୍ତା, ତାମାନେ ସେଟା ମୁଇଁ ଜାନବାର୍ ଲାଗି ଚାହୁଁଥିଲି। ନାଇଁ, ଯେ ମନେକର ବଲାଙ୍ଗୀରରୁ ଯେ ଫୋନ୍ କଲା, ଯେନ୍ ଫୋନ୍ କଲେ ବି ଯଦି ଫୋନ୍ ମୋର୍ ଠାନେ ଯଦି ରିଙ୍ଗ ହେଲା ବେଲେ ତ ତାହାକୁ ଫୋନ୍ ପେରେ, ଫୋନ୍ ପେ ଚଲୁଛେ ଇହାନ। ଫୋନ୍ ପେରେ ପଇସା ପଠେଇଦେଲେ ବି, ତାହାକୁ ବସ୍ ଦ୍ୱାରା ପଠେଇଦେମା ବାକସ। ଆମେ ତ ଯାଏସୁଁ ଗୁଟେ ଦୁକାନକେ ଯିମୁ ବେଲେ ତ ଏଇ ବାକସ ଧରୁନ୍ ଆପଣ ଯଦି 700 ଟଙ୍କାରେ ବିକୁଛନ୍ ବେଲେ ଦୁକାନ ବାଲା ତ ନିହାତି ତାମାନେ 1000 ଟଙ୍କା ବଲବା। ହଁ, ହଁ। ମାନେ ବହୁତ ଡିଫରେନ୍ସ ତାମାନେ ରହୁଛେ। ହଁ, ହଁ। ଆର୍ ଆମରଟା କାଁ ହଉଛେ, ଆମେ ନିଜେ ଚାଦର ଆନୁଛୁଁ, ପାଖେ ମେସିନ୍ ବି ରହୁଛେ, ଯେନ୍ଟା ଘିନି ଆନୁଛୁଁ, ଟିକେ ଆମେ କମ୍ ଟଙ୍କାରେ ପାଇପାରୁଛୁଁ ବୋଲିକି ଲୋକ ଦେଇପାରୁଛେ ସେଟା କମ୍ ଟଙ୍କାରେ। ଆର୍ ଯେନ୍ଟା ଦୁକାନ ମାନକୁ ଯେନ୍ ଆନୁଛନ୍ ହୋଲସେଲିଂ ହିସାବେ, ତାକରଟା ସେ ଦୁକାନର ବି ସେ ପଶୁଛନ୍, ଚାଦର ବି ଜହ ଟଙ୍କା ଦେଇକିରି ଆନୁଛନ୍ ସେମାନେ, ହେଥିର୍ ଲାଗି ଜହ ଟଙ୍କା ଲଗଉଛନ୍ ସେମାନେ। ଇ ଯେନ୍ ବାକସଟେ ଦେଖୁଛେଁ, ଏଟା ବି ଭଲ୍ ଦିଶୁଛେ, ମାନେ ଇ ବାକସଟା କେତେ, ଆଖାପାଖି କେତେ ଟଙ୍କା ପଡବା ଏଟା? ଇ ବାକସର ରେଟ୍ 1200 ହେବା ଏଟା। ମାନେ ଫିକ୍ସ ରେଟ୍, ସେଠୁ ବି କିଛି କମ୍ କରବେ? ଯେ ନେମି ବେଲେ 50 କାଟିକିରି ଦିଆଯିବ ତାହାକୁ ବି। ମାନେ କାଣା ମୁଇଁ ଏଥିଲାଗି ପଚାରୁଥିଲି, ମାନେ ଆମେ ଅନଲାଇନରେ, ଆମେ ୟୁଟ୍ୟୁବରେ ତ ଜଣେ ଭିଡିଓଟେ ଦେଖିଦେଲେ, ତ ମାନେ ଫୋନ୍ କରୁଛନ୍, ସେ ଜାଗାରେ ଗୁଟେ କଥା ରେଟ୍ କହୁଛନ୍, ଆର୍ ସାମ୍ନାକେ ଆସିଲେ ଗୁଟେ ରେଟ୍ ହଉଛେ କି ନି? ହଁ, ହଁ। ହେଥିଲାଗି ମୁଇଁ ଆପଣଙ୍କୁ ପଚାରୁଥିଲି ଏଇଟା। ଆଉ ଇଆ ଫାଲେ ଟିକେ ଦେଖମା ବି ଆଜ୍ଞା, ଯେନ୍ ସାନ୍ ସାନ୍ ବାକସ ମାନେ ଅଛି। ହଁ, ହଁ। ମାନେ ଏଇଟା ବି ଗୋଟେ ଡିଜାଇନ ମାନେ ବି ବହୁତ, ଯେନ୍ ସାଇଡରେ ଲୋଗୋ ମାନେ ଦେଇଛନ୍, ଏଇଟା ବି ଭଲ୍ ଦିଶୁଛେ। ହଁ, ହଁ। ମାନେ ଇଟା ମାନେ ଇ ସାଇଡ୍ ରେଟ୍ ମାନେ କେତେ କେତେ ରହୁଛେ ଇଟା? ଇ ସାଇଜର ବାକସ ମାନେ ଇଟା 700 ଟଙ୍କା ପଡୁଛେ। 700 ଟଙ୍କା ଆସବା। 700 ଟଙ୍କାର ଦେଖ, ଯେନ୍ ଯେନ୍ ଲୋକ୍ ତାର ମାନେ ଦୁକାନ ମାନକୁ ଯେନ୍ ଲୋକାଲ ଚଦରରେ ବିକା ହଉଛେ, ଆମେ ଲୋକାଲ ଚଦରରେ ବି ନି ବିକବା। ଟାଟା ଚାଦର ସବୁ ବିକା ହଉଛେ। ଅରିଜିନାଲ ସାମାନ ଆନିକି ପୁରା ନିଏ। ହଁ। ଅରିଜିନାଲ ସାମାନ ସବୁ ଲାଗୁଛେ। ବେଶୀ କରି ଆମର ଭିତରେ କୀର୍ତ୍ତନ ମଣ୍ଡଳୀଟେ ଗୋଟେ ଅଛେ, ଆମେ ବି ଇ କଲରର ଆମେ ଦୁଇଟା ବାକସ ନେଇଥିନୁ ଏଇଟା। ହଁ, ହଁ। ବହୁତ ତାର ମାନେ ବହୁତ କମ ଟଙ୍କାରେ ନେଇଥିନୁ, ତାର ବଡ ବଡ ଦୁଇଟା ବାକସ ଆମର ଖୋଲ ରଖବାର ଲାଗି। ତ ବହୁତ ସୁନ୍ଦର ରେଟ୍ ଲାଗୁଛେ। ଆଉ ପଙ୍ଖା ବି ଆପଣ ରଖିଛନ୍, ତ ଏଇ ପଙ୍ଖାରେ ବାବଦେ ବି ଟିକେ ଜାନମା। ହଁ, ହଁ। ଇ ପଙ୍ଖାଟା ଏଇଠି ଯେନ୍ ବନଉଛନ୍, ଏଇଟା ଆପଣ ନିଜେ ବନାସନ୍ ଏଇଟା ପଙ୍ଖା? ହଁ, ହଁ। ଇଟା ରେଟ୍ କାଣା ରହୁଛେ ଏଇଟା? ଇଟା ରେଟ୍ 5000 ଆବା ଇଟା। ଆମର ଦୁକାନକେ ଯିମା 7000 ଟଙ୍କା କମ ଟେ ନି କରନ୍ ଏଇଟା ଦାମ। ହଁ, ହଁ। ଏଇ ଦେଖମା ବେଲେ। ହଁ, ହଁ। ମାନେ ଏଇ ପଙ୍ଖା ସବୁ ନିଜେ ଆନୁଛନ୍ ନା ନିଜେ ତାମାନେ ଫିଟିଂ କରି ବିକସନ୍ ନି? ହଁ, ହଁ। ଫିଟିଂ 5000ରୁ ଷ୍ଟାର୍ଟ ଅଛେ 12,000 ତକ୍। ଯଦି ଚାହବା ବେଲେ ଧର ମତେ ବଡ ପଙ୍ଖାଟେ ଦରକାର ବୋଲବା, ତ ସେଟା ହେଇପାରବା କି ନି? ହଁ, ହେଇପାରବା। ସାନ ପଙ୍ଖା ବି ତ ଆମର ତ ଇହାଦେ ଘରେ ଲଗାବା ଲାଗି ଜଣକିଆ ପଙ୍ଖାଟେ ବି ଜଣେ ଚାହୁଁଥିବା, ଆରେ ମତେ ବନେଇ ଦଉନ୍ ଗୁଟେ ଆଜ୍ଞା ଯଦି ବୋଲବା ବେଲେ, ସେ ଜିନିଷ ମାନେ ବି ହେଇପାରବା କି ନି? ହଁ, ହଁ। ଛୋଟଟା ମାତ୍ର 2800 ଟଙ୍କାରେ ଦିଆ ହଉଛେ, ଯେନ୍ଟା ମାର୍କେଟରେ 3500 ଲେଖାନ୍ ବିକା ହଉଛେ। 500, 700 ଟଙ୍କା ଆମର ଠାନୁ ଯେ ବି ଯେନ୍ ସାମାନ ନେବା, 500, 700 ଟଙ୍କା ଡିଫରେନ୍ସ ସିଓର ପାଇବା ତାର ମାନେ। ମାନେ ଆପଣ ସାଇଡରେ ତ ଆମେ ଯେନ୍ ଦେଖ ଦୁକାନକେ ଘିନି ଯାଉଛୁଁ ଯେନ୍, ସାଇଡରେ ମାନେ ପାଏନ୍ ଗଲି ଆସିବି କି ନି, ଆମର ଯେନ୍ ଚାଦର ଲାଗିଛେ, ମାନେ ତଲେ ଆପଣ କେନ୍ ଚାଦର ଦଉଛନ୍ ନା ସେଟା କିଛି ଗ୍ୟାରେଣ୍ଟି ୱାରେଣ୍ଟି ରହୁଛେ କି ବର୍ଷେ କି 6 ମାସ କି ଯେ ମାସେ ବି ହଉ? ହଁ, ଗୁଟେ କୁଲରର ଯଦି ଗ୍ୟାରେଣ୍ଟି ଦିଆ ହଉଛେ, 2 ବଛର ତ ଦିଆ ହଉଛେ। 2 ବଛର ତ। ଆର୍ ଇ ଚାଦର ହଉଛେ ଜାପାନୀ ଚାଦର ଏଟା। ତ ବହୁତ ଷ୍ଟ୍ରଙ୍ଗ ହେ ବୋଲୁନ୍। ବହୁତ ଷ୍ଟ୍ରଙ୍ଗ ଏଟା। ହଁ। ଜଣେ ଚାହବା ବେଲେ, ତାମାନେ ତାର ବିହାର ଲାଗି ବି ନେଇ ପାରବା ତାମାନେ। ହଁ, ହଁ। ଆଉ ଆମରଟା ଏଇଟା ନା ବାକସ କୁଲର ବି ହଉଛେ, ଜାଲି ଆଲମିରା ବି ହେଇପାରୁଛେ, ର୍ୟାଙ୍କ ବି ବନଉଛୁଁ। ଚାଦରର ଚାଦର ଟୋଟାଲ କାମ, ଟୋଟାଲ ସାମାନ। ଟୋଟାଲ କାମ। ମାନେ ତ ଆଲମାରି ବି ହଉଛେ, ଆଲମିରା ବି ବନଉଛୁଁ, ତାର ବାହାନେ ରିପେୟାରିଂ ବି ହେସି। ଧରୁନ୍ ଗୁଟେ ଆଜ୍ଞାଟେ ଆପଣଙ୍କୁ ସାମାନ ସବୁ ମୁଇଁ ଯୋଗେଇ ଦେମି, ମୋର୍ ଘରକେ ଆସିକରି ବନେଇ ଦଉନ୍ ବେଲେ ସେଟା ହେଇପାରବା କି ନାଇଁ, ଆପଣ ନିଜେ ଏକା ହିଁ ଇନୁ ବିକିକରି ସେଲ୍ କରିବେ? ନାଇଁ, ଯେନ୍ ବି ସାମାନ ବନବା, ହେନା ବାକସ କି କୁଲର ଯାନା ବନବା, ଇ ମେସିନ୍ ହେଲେ ଯାଇ ପାରବା, ଇଠାନକେ ଆଇଲେ ଯାଇ ହେବା। ହଁ, ଆରୁ ଏଟା ଗୁଟେ ବି ପ୍ଲସ୍ ପଏଣ୍ଟ ହେ। ହଁ, ଇଠାନକେ ଆଇଲେ ଯାଇ ହେବା, ଦୁକାନକେ ହେଲେ ଯାଇ ପାରବା, ଆରୁ ଘରକେ ଯାଇକରି ହେଇ ନି ପାରେ, ଘରକେ ଟା ତାମାନେ ରିପେୟାରିଂ ଫିପେୟାରିଂ ଛିଟିଆ ପିଟିଆ କାମ ମାନେ ହେଇପାରବା। ବଡ଼ ବଡ଼ କାମ ମାନେ ନାଇଁ ହେଇପାରେ। ଆଉ ଗୋଟେ ପଙ୍ଖାଟେ ସେଟା ବହୁତ ସୁନ୍ଦର ଲାଗୁଛେ। ସେଟା କ୍ୟାମେରା ତାହା ଗୋଟେ ଦେଖାବେ ସେ ଫଟୋ ତ। ଏ ଗୋଟେ କୁଲରଟେ ବି ବଢିଆ ତାମାନେ ସୁନ୍ଦର ଲାଗୁଛେ ପଙ୍ଖାଟେ। ହଁ। ବୋଇଲେ ଇଟା ଆଖାପାଖି ଆଜ୍ଞା କେତେ ଆସବା ଇଟା? ଇଟା ମାତ୍ର 2800 ଟଙ୍କା ଇଟା। ବହୁତ ସୁନ୍ଦର। ଦୁକାନକେ ଯିମା ତ ଆଜ୍ଞା କମ ସେ କମ ଟଙ୍କା 3000 ଟଙ୍କାଟେ ବି ନାଇଁ ଛାଡ଼ନ୍ ଇଟା। ହଁ, ହଁ। ମାନେ ବହୁତ ବହୁତ କମ ରେଟ୍, ମାନେ ଏତ୍କି କମ ରେଟ୍ ଆପଣ କେନ୍ତା ଲଗଉଛନ୍? ମୁଇଁ ତ ଆଶ୍ଚର୍ଯ୍ୟ ହେଇଯାଉଛେଁ। ଟିକେ ଅଧିକା ଲୋକ ଆସିଗଲେ ରେଟ୍ ଅଧିକା ବଢେଇ ଦେସନ୍, ମାନେ ସେଟା ଆପଣ ତ ବଜାୟ ରଖିବେ ବୋଇଲେ ମୁଇଁ ଚାହେମି। ହଁ, ହଁ, ଯେତ୍କି ଲୋକ ବି ଦେଖୁଥିବେ ଆର୍ ଜାନୁଥିବେ, ରେଟ୍ ସବୁକୁ ସମାନ ଲାଗ୍ସି ଇଟା। ମାନେ ଧରୁନ୍, ମୁଇଁ ଗୁଟେ ଇହାଦେ ଆପଣ ମନେ ଗୁଟେ ରେଟ୍ କହୁଛନ୍, ଆଉ କାଲ୍କେ ଗୁଟେ ଭାଇଟେ ଆଇବା ଯେ ତାହାକେ ଗୁଟେ ଅଲଗା ରେଟ୍ ଲଗାସନ୍, ଅଧିକା ଆମେ ଦେଖସୁଁ ଗୁଟେ ଗୁଟେ ଜାଗାରେ ଅଧିକା ହେନ୍ତା ହେସି। ମାନେ ସମସ୍ତଙ୍କୁ ସମାନ ରେଟ୍ ଲଗାବେ ବୋଲି ମୋର ଆଶା ଆର୍ ବିଶ୍ୱାସ। ହଁ, ନାଇଁ, ଆମର ହେନା ସବୁ ସମାନ ରେଟ୍ ଲାଗୁଛି। ଚାଦର ଫାଦର ସବୁ ଆନିକିରି ଆମର ମେସିନ୍ଟା ଇଟା, ମେସିନ୍ରେ ସବୁ ଇଟା ବେଣ୍ଡ ହେଇଯାଏ ମାନେ। ବାକସ ହଉ କି କୁଲର ହଉ କି ଆଲମିରା, ଚାଦର ଫାଦର, ଏଇ ମେସିନ୍ରେ ସବୁ ବେଣ୍ଡ ହଉଛି। ମାନେ ଆପଣ ନିଜେ ତାମାନେ ନିଜେ ମେସିନ୍ ରଖି ନିଜେ ସବୁ କରୁଛନ୍, ହଁ, ଫିଟିଂ କରୁଛନ୍? ହଁ, ହଁ, ସବୁ ଫିଟିଂ ହଉଛି। ବହୁତ ବଢିଆ। ଗୋଟେ ତ ମତେ ତ ଗର୍ବ ଲାଗୁଛେ, ଆମର ଅଞ୍ଚଳରେ ଜଣେ ଏନ୍ତା ଗୋଟେ ମ୍ୟାନୁଫାକ୍ଚରିଂ ଟେ କରୁଛନ୍, ଦି ପଇସା ରୋଜଗାର କରିକି ସାଙ୍ଗେ ସାଙ୍ଗେ କମ ରେଟ୍ ରେ ବି ଲୋକକୁ ଯୋଗାଉଛନ୍। ହଁ। ବହୁତ ଧନ୍ୟବାଦ। ଆଉ ଇ ମେସିନ୍ ଟା ତ ବହୁତ ଟଙ୍କା ବି ପଡିଥିବା ଏଇଟା। ହଁ, ହଁ। ବଡ଼ ମେସିନ୍ ଟା। ହଁ। ମାନେ ଜୁନ୍ହା ଆମର କୁଲର ମାନେ ଯେନ୍ ଲସି ବି ଯାଉଛେ, ଆପଣ ଜାଣିଥିବେ। ହଁ। ବେଲେ ସେ କୁଲର ମାନେ ଜଣେ ଆନିକିରି ରିପେୟାରିଂ କରମି ଯଦି ଚାହେମା ବେଲେ ସେ ଜିନିଷଟା କରି ପାରବା କି ନି ଆପଣଙ୍କର ସାଙ୍ଗେ? ହଁ ରେ, ସେଟା ବି ହେଇପାରବା, ରିପେୟାରିଂ ବି ହଉଛେ। ନିହାତି ଭାବେ। ମୁଇଁ ତ ଚାହେମି ଆପଣ ଅଞ୍ଚଳର ସମସ୍ତେ ଯେନ୍ ମାନେ ବି ଭିଡିଓ ଦେଖୁଛନ୍, ନିହାତି ଆସବେ, ଯୋଗାଯୋଗ କରବେ, ସ୍କ୍ରିନ୍ ରେ ନମ୍ବର ଚଲୁଥିବା, ଆରୁ ନିଜେ ମ୍ୟାନୁଫାକ୍ଚରିଂ କରବେ। କାହେଁ ବେଲେ କି ଭାଇ ନିଜେ ମ୍ୟାନୁଫାକ୍ଚରିଂ କରିବେ, ନିଜେ ସେଲ୍ କରୁଛନ୍। ଆପଣ ଯଦି ଦୁକାନକେ ଯିବେ ବେଲେ କମ ସେ କମ 500, 1000 ଟଙ୍କାର ପାଖାପାଖି ଡିଫରେନ୍ସ ମାରବା। କିନ୍ତୁ ଭାଇ ନିକେ ଆସବେ ବେଲେ ଆପଣ ବହୁତ କମ ଟଙ୍କାରେ ସାମାନ ପାଇବେ। ଛୋଟ ନୁ ନେଇକରି ବଡ଼ କୁଲର, ଆଉ ଛୋଟ ତାମାନେ ବାକସ ନୁ ନେଇକରି ବଡ଼ ବାକସ, ସବୁ ଗୁଟେ ଜାଗାରେ ପାଇବେ। ସବୁ ନିଜେ ମ୍ୟାନୁଫାକ୍ଚରିଂ କରୁଛନ୍ ଆଉ ନିଜେ ସେଲ୍ କରୁଛନ୍। ମୁଇଁ ତ ଭିଡିଓ ବନେଇଲା ବେଲେ ଗୁଟେ ଆଜ୍ଞାଟେ ଘିନି ବି ହେଇଥିଲେ ବାକସଟେ, ତ ତାକର୍ନୁ ଜାନମା ସେ ଆଜ୍ଞା କାଁ ଲାଗି ଘିନି ହେଇଛନ୍ ଆଉ କେନ୍ତା ହିସାବରେ। ପହେଲା ତ ଆଜ୍ଞା ଆପଣ କେନୁ ସୋର୍ ପାଇଲେ ଇନକେ ବାକସ ଇନ ବନଉଛେ ବୋଲି ଘିନି ହେଇଛନ୍ ଇଟା? ଏଟା ଗାଁର ମୁଇଁ ସୋର୍ ପାଇଲି। ହେନ୍ତା କେଁ? ହଏ, ଗାଁର ଏଟା ବନଉଛନ୍ ବୋଲିକରି ଆସଲି, ଏନ୍ତା ଦେଖିଲି, ଏନ୍ତା ବାକସ ବନଉଛନ୍ ଭଲ୍ କରି। ଆର୍ ଶସ୍ତାରେ ଦଉଛନ୍ ବୋଲିକିରି ଦେଖିଲେ ଏନ୍ତା, ଦେଖିଲି ଆଇସି। ଏନ୍ତା ତାମାନେ ନି ଠକା ଠକି କରବାର୍ ତ, ତାମାନେ ଏନ୍ତା ତାମାନେ ହତା ରହି ବୋଲି? ନାଇଁ, ନାଇଁ, ଠକା ବଣା କିଛି ନାଇଁ। ଏଟା ପୁରା ନିଜେ ଦେଖିକରି ତାମାନେ ଭଲ୍ ଜିନିଷ୍ ହଉଛେ ବୋଲିକିରି ଏଟା ତାମାନେ ଘିନିବାର୍କେ ପଡୁଛେ। ସାମାନ କେନ୍ତା ଭଲଟା ଲଗଉଛନ୍ କି କେନ୍ତା ଖରାପିଆ ସାମାନ? ନାଇଁ, ଭଲ୍ ସାମାନ ଲଗଉଛନ୍ ବୋଲିକି ତ ଘିନି ଲୋକମାନେ ଆଉଛନ୍ ବି, ଆର୍ ମୁଇଁ ବି ଆଇଛେଁ ଏଟା ଘିନବାର୍ ଲାଗି। ତ କାଣା ଛୋଟ ବାକସ ନେବେ କି ଆପଣ ବଡ଼ ବାକସ ନେବେ? ନାଇଁ, ଛୋଟଟା ନେବାର୍ ଲାଗି ଆଇଥିଲି। ତ ଆମର ଯେନ୍ ଅଛନ୍, ଅଞ୍ଚଳର ଯେନ୍ ଭାଇମାନେ ଅଛନ୍, ସେମାନଙ୍କୁ କାଣା କହେବ? ମାନେ ଲୋକ୍ ଦୁକାନକେ ଯାଉଛନ୍, ଅଧିକା ଟଙ୍କା ଦେଇକି ଘିନିକରି ଆନୁଛନ୍ ଯେନ୍। ସେମାନେ ଯେନ୍ ଯାଉଛନ୍ ଯେନ୍ ବାହାରକେ, ଆରୁ ଯେନ୍ ବାହାର ଦୁକାନ ଇନୁ ବନାଲା ଠାନୁ ନିକେ ସେନେ ଇନେ ଶସ୍ତା ପଡୁଛେ, ସେନେ ଟିକେ ମହଙ୍ଗା ପଡୁଛେ ବୋଲିକରି ବଲସନ୍ ଆର୍ କହେସନ୍। ବହୁତ ବହୁତ ଧନ୍ୟବାଦ ଆପଣ କହିଯିବାର ଲାଗି। ଇନ ତ ସବୁ ବନୁଛେ, ଆପଣମାନେ ଜାନିଛନ୍, ଛୋଟ ନୁ ନେଇକରି ବଡ଼ ପଙ୍ଖା କୁଲର ତକ୍ ହେଲା, ଛୋଟ ସାନ ବାକସ ନୁ ନେଇକରି ବଡ଼ ବାକସ ତକ୍ ସବୁ ବନୁଛେ ଆର୍ ସବୁ କମ୍ ଟଙ୍କାରେ ପାଇପାରବେ। ଇନ ନିଜେ ମ୍ୟାନୁଫ୍ୟାକ୍ଚରିଂ କରୁଛନ୍ ଆର୍ ନିଜେ ସେଲ୍ କରୁଛନ୍। ତ ସମସ୍ତଙ୍କୁ ଅନୁରୋଧ ହେ, ଭିଡ଼ିଓକେ ସେୟାର କରିବେ ବହୁତ ମାତ୍ରାରେ, ଯେନ୍ତା ସମସ୍ତଙ୍କୁ ପହଞ୍ଚି ପାରବା ଆଉ ସମସ୍ତେ କମ୍ ଟଙ୍କାରେ ପାଇପାରବେ। ବହୁତ ବହୁତ ଧନ୍ୟବାଦ, ଜୁହାର।